ଯାଉଛନ୍। ଆ ଲଗା, ଇ ଗାନା ଗାଉ, ଇ ଗାନା କି। ଭାତ କେ ଭାତ ଯେ କମେଣ୍ଟ ଥି ଦେଖାବ। ଭଲ୍ ଲାଗିଲେ ଲାଇକ୍, ସେୟାର କରବ। କେନ୍ କେନ୍ଟା ଭୁଲ୍ ତୁଲ୍ ହେଇଯିବା ବୋଲେ ଏଇଟା। ହଲ୍ଦି, ହଲ୍ଦି। ହଲ୍ଦି। ବହରା ଦେ। ଟିକେ ହଲ୍ଦି। ହଁ, ହେତ୍କି ଦେ। ହେଲା? ହଁ। ଆମର ଆଡ଼େ ସେନ୍ତା ନୁ ମନା କରି ସଭେ। ସଭେ ମାନେ ସବୁ ହଲ୍ଦି ପିଆଜ ଦଉଛନ୍ତି। ଆନେ ଭାତ। ଏଖେନ୍ ଭାତ ଦେମା। ସବୁ ଦେମା? ଦେବି? ହଁ, ଦେ। ଦେଇଦେଲି। ଟିକେ ବି ପାଏନ୍ ଦେମା? ନାଇଁ, ନାଇଁ, ନାଇଁ ଲାଗେ। ତୁଇ ଯା, ରେଡି ହେବୁ ଯା, ହେଲା। ଖାଉନି ରେ ପାପା, ଖା। ବାସି ଭାତ କି ଟମାଟର ଇଏଟା କାଏଁ? ଟମାଟର ସସ୍। ବିରିୟାନୀ। ହଁ, ଠିକ୍ ହେଲା। ଜଲାଉଛେ ଟିକେ। ପୁରା କେଚରା ଘର ମାନେ ଦିଶୁବା। ମାର୍ ଖାଉଛନ୍ ମମ୍ମି, ହେଥିଲାଗି କୁଣା ଦେଇଥିଲେ, ହେଥିଲାଗି ହେନ୍ତା ଦିଶୁବା। ଶୁଖିଗଲା, କେତେ ସୁନ୍ଦର ଦିଶୁସି ଏତେ। ଆର୍ ଘରଟା ଭିତରଟା ଏନ୍ତା ସିମେଣ୍ଟ ରହେ, ଆଉ ଇ ତଲରଟା ଖାଲି ଏନ୍ତା ମାଟ୍ ରହେ। ସବୁ ସିମେଣ୍ଟର ମଞ୍ଜେ ଖାଲି ଇନ ଟିକେ ମାଟ୍ ଆସେ। ମୋର୍ ଦିଦି ଇନ ତାପନେ କୁକୁଡ଼ା ଭାତ।